ହାଇ ଫ୍ରେଣ୍ଡସ୍, ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ ଶିବ ଶଙ୍କର। କେନ୍ତା ଅଛନ୍ ସଭେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଆଜିର୍ ଗୁଟେ ନୂଆ ବ୍ଲଗ୍କେ ଆପଣମାନକେ ସମସ୍ତଙ୍କୁ ୱେଲକମ୍ ଜଣାଉଛେଁ। ମୁଇଁ ରୁବିୟା, ରୁବିୟା ସମ୍ବଲପୁରୀ ବ୍ଲଗ୍ର ଆଉ ଗୁଟେ ନୂଆ ନୂଆ ଫ୍ରେଶ୍ ବ୍ଲଗ୍କେ। ତ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍ଟା। ଆଜି ତ ହଉଛେ ମଣ୍ଡେ, ବେଲେ ଆମେ ସୋମବାର କରୁଛୁଁ, ତ ସେଥିଲାଗି କିନି, ଏଇଟା ଗଧା ପଧା ସବୁ ସରଲାନ, ରନ୍ଧା ବି ଟିକେ ଷ୍ଟାର୍ଟ ହେଇଗଲାନ, ତ ଆପଣମାନକେ ଦେଖଉଛେଁ। ଆଉ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜି ଜାଣା ଜାଣା ବି ହେବା ଘରେ, ଯେତେ ବି ମୁଇଁ ଦେଖେଇ ପାରମି କିନି, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆପଣମାନେ ପ୍ଲିଜ୍ ଟିକେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ଆଉ ଯଦି ଭଲ ହେବା ଲାଇକ୍ ସେୟାର କରବେ। ତ ଷ୍ଟାର୍ଟ କର୍ମା। ତ ଦେଖୁନ୍, ମୁଇଁ ଏବେକା କିଚେନ୍କେ ପଲେଇ ଆସିଲିନ, ଆଉ ଏଇଟା କିନି ମୁଇଁ ତରକାରୀ ବସେଇଛେଁ, ବୋଇଲେ କିନି ଗୁଣ୍ଡ ମସଲା ଦେଇକି ରାନ୍ଧମି, ତ ସେଥିଲାଗି ପହେଲା ପାତଲଘଣ୍ଟାକେ ଭାଜି ଦଉଛେଁ, ଆଉ ତାରପରେ ଏଥିରେ ଗୁଣ୍ଡ ମସଲା ଏଡ଼୍ କର୍ମା। ଆର୍ ଇଆଡ଼େ ଏଇଟା ପରିବା ଭଜା ହଉଛେ, ପୁଟଲ ବି ଭାଜି ହେଇ ସାରିଲାନ, ତ ଏଟା ଆକ୍ଚୁଆଲି ସବୁ ମିଶେଇକି ଘାଣ୍ଟ ତରକାରୀ କରାହେବା। ଆଉ ଇଆଡ଼େ ଆମର ଆମିଲ ବସିଛେ, ଯେନ୍ଟାକି ପରିବା ସିଝି ଆସଲାନ, ଆଉ ଭେଣ୍ଡି ବି ଭଜା ହେଇକିରି ଅଛେ। ଆଉ ଇଆଡ଼େ ଆମର ଆଜି ଚକଲି କରାହେଇଥିଲା ଜଲଖିଆରେ, ବାକି କିନି ଆମେ ନା ଖାଇବାର୍ ତାର୍, ମନ୍ଦିରରୁ ଆସିଲେ ଯେ ଖାଇମୁ। ଆଉ ମନ୍ଦିରଟା ଲେଟ୍କେ ଯାଉଛୁଁ। ତ ଦେଖୁନ୍, ଆମର ପାତଲଘଣ୍ଟା ସିଝି ଗଲାନ, ଆଉ ତାପରେ ଆମେ ଏଥିରେ ମସଲା ଏଡ଼୍ କର୍ମା। ବୋଇଲେ ଇନି ଗୁଣ୍ଡ ମସଲାକେ ଯଦି ଗୁଲିକି ଦେବେ ବୋଇଲେ ନିଆ ପୁରା ବଟା ମସଲାର ଟେଷ୍ଟ ଆଏସି ଆଉ ଭଲ୍ ଲାଗ୍ସି। ଆଉ ଯଦି ଗୁଣ୍ଡ ମସଲାକେ ଗୁଣ୍ଡ ଏକା ଦେଇଦେବେ ତ ଏତେ ଭଲ୍ ନାଇଁ ଲାଗେ, ଯେନ୍ତାକି ରାନ୍ଧଲେ ଲାଗ୍ସି। ତ ଆପଣମାନେ ବି ଯଦି ଗୁଣ୍ଡ ମସଲା ରାନ୍ଧସନ୍ ଆଉ ତାର୍ ଟେଷ୍ଟ ନାଇଁ ଆସେ ବୋଇଲେ, ତ ଏନ୍ତାକି ଆପଣମାନେ ରାନ୍ଧି ପାରବେ, ଦେଖିବେ ଭଲ୍ ଲାଗ୍ସି। ତ ଫ୍ରେଣ୍ଡସ୍, ମୋର୍ ଏଇଟା ତ ସିଝିଗଲାନ, ମୁଇଁ ଏଥିରେ ପରିବାକେ ଏଥିରେ ଏଡ଼୍ କରିଦେମିନ। ଦେଖୁନ୍, ମୋର୍ ପାତଲଘଣ୍ଟାକେ ଏଇଟା ମୁଇଁ ବିଲେଇ ଦଉଛେଁ, ଆଉ ତାରପରେ ଏଥିରେ ଭେଜିଟେବୁଲ୍କେ ଏଡ଼୍ କରମି। ତ ପହେଲା କିନି ମୁଇଁ ପୁଟଲ୍କେ ଏଥିରେ ଏଡ଼୍ କରିଦଉଛେଁ। ଆଉ ପୁଟଲ୍ ଟିକେ କଷି ହେବା ବେଲେ ପରିବା ସାଇଡ଼୍ ଟିକେ ଆଉ ଟିକେ ସିଝବାର୍ ଥିଲା କିନି, ତ ସେଥିଲାଗି ନାଇଁ ଦେଇଥାଇ, ପହେଲା ପୁଟଲ୍ ଦେଇଦେନି। ତାପରେ ଏଇଟା ପରିବାକେ ଏଥିରେ ଏଡ଼୍ କରିଦେମା। ତ ଫ୍ରେଣ୍ଡସ୍, ଏଟା ମୁଇଁ ଇଆଡ଼େ ତରକାରୀ କଷୁଛେଁ ଆଉ ସିଆଡ଼େ ଆମିଲ ବସେଇଛେଁ, ତ ପାରିକେ 2ଟା ହେଇଯିବା। ଆର୍ କିନି ତାପରେ ପାଏନ୍ ବସେଇଦେମି ଆଉ ମନ୍ଦିର ଯିମି। ତାପରେ ମନ୍ଦିରରୁ ଆସିଲେ ତାପରେ ଫେର୍ ଭାତ ଶାଗ ରାନ୍ଧମି ବୋଲି ଭାବୁଛେଁ। ବୋଇଲେ କିନି ଆଜ୍ଞା ନି ଆସନ୍ ଆଉ ସେ ଆସିଲେ ଗାଧବେ, ତାପରେ ଯିମୁ ଆମେ ମନ୍ଦିର। ତ ଏକ୍ଚୁଆଲି ନି ସବୁଦିନ ଗଲା ବେଲକେ ଆମକେ 12, 11:30, 12 ପୁରା ହେଇଯାଉଛେ ମନ୍ଦିର। ତ ସେତେବେଲେ ତକ୍ ରନ୍ଧା ବି ଅଧା ସରିଥିସି ନା, ତାପରେ ସୁସ୍ତା ଯାଏସୁଁ ଆମେ, ଏତେବେଲେ ପୁରା ଫ୍ରି ହେଇଥିସି ବି ମନ୍ଦିର। ତ ଇହାଦେ ଦେଖୁନ୍, ଆମେ ବାହାରଲୁନ ଏଇଟା ଯିବାର୍ ଲାଗି। ଆଉ ମୁଇଁ ଆଗେ ଆଗେ ଆସୁଛେଁ। ଆଜ୍ଞା କାଣା ଆନିଥିଲେ ଫୁଲ୍ ଫୁଲା ଘିନିକେ, ତ ସେଟାକେ ସେ କାଢ଼ିକି ଆସୁଥିଲେ ମୋର୍ ପଛେ। ଆଉ ଏନି ମୁଇଁ ଏଇଟା ପାଣି କଡ଼େ ଧରିଛେଁ କିନି, ତ ସେଥିଲାଗି ବେଲେ ଘରୁ ଆମେ ପାଏନ୍ ଧରିକି ଯାଉଛୁଁ ଗଙ୍ଗା ଜଲ୍ ଦେଇକିରି। ତାପରେ ଆଜ୍ଞା ଆମର୍ନୁ ଆଗେ ଗଲେ ନା, ମୁଇଁ ତାଙ୍କର୍ନୁ ପଛେ ପଡ଼ିଗଲି, ବୋଇଲେ କିନି ଆକ୍ଚୁଆଲି ଆମେ ବାଟେ ଘିନଲୁ ନଡ଼ିଆ। ତ ନଡ଼ିଆ ଘିନିକିରି ସେ ପହେଲା ବାହାରିକିରି ପଲାଲେ ଆଉ ମୁଇଁ ଟିକେ ପଛେ ଆସିଲି, କାଏଁକି ମୁଇଁ କାଁ ହେଲେ ଯେ କି ମୁଇଁ ଭିଡ଼ିଓ କରୁଥିଲି, ତ ସେଥିଲାଗି ପଛ ପଡ଼ିଗଲି। ଆର୍ କିନି ଏଇଟା ଦେଖୁନ୍, ଆମେ ପହଞ୍ଚି ଗଲୁନ ଆମର୍ ମନ୍ଦିରରେ, ଆମର୍ ପଡ଼ାର। ଆଉ ହେରି କିନି ପୁରା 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 ଖାଲି ଥିଲା ମନ୍ଦିର, ଯେନ୍ଟାକି ଆମକେ ବହୁତ ଭଲ୍ କରି ବି ପୂଜା କରି ପାରିଲୁ। ଆଉ ଭଗବାନଙ୍କ ସାଙ୍ଗେ ଗୋଟେ ଫଟୋ ନଉଥିଲି ମୁଇଁ ହେଟା। ଭଲ୍ କରି ପୂଜା କରି ସାରଲୁ ଆଉ ତାପରେ ଆମେ ଘରକେ ଆଇଲୁ। ଆର୍ କିନି ମନ୍ଦିର ଆସବେ ବେଲେ ନିକେ ମନ୍ ପୁରା ଶାନ୍ତି ଲାଗ୍ସି। ତ ସେଥିଲାଗି ଆମକେ ୱିକ୍ରେ ଥରେ ଯିବାର୍ କଥା, ବାକି ହେନ୍ତା ସୁବିଧା ନା ହୁଏ ଯିବାର୍ ଲାଗି, ତ ସେଥିଲାଗି ଯାଏ ନା ହୁଏ। ଆର୍ କିନି ଏଟା ଦେଖୁନ୍, ଆମର୍ ଆଜ୍ଞାକେ ପଦ୍ମ ଫୁଲ୍ ବୋଧେ ଘିନିକି ଆନିଥିଲେ, ଯେନ୍ ଗାଡ଼ିରୁ କାଢ଼ୁଥିଲେ, ତ ସେଟା ମହାପ୍ରଭୁକେ ଲଗଉଥିଲେ। ଆର୍ ମୁଇଁ ଠିଆ ହେଇକିରି ଭିଡ଼ିଓ କରୁଥିଲି। ତ ଫ୍ରେଣ୍ଡସ୍, ଆମେ ଦେଖୁନ୍ ମନ୍ଦିର ପଲେଇ ଆସିଲୁନ, ଆର୍ ଏଟା ମୁଇଁ କାଢ଼ିଛେଁ ଚକେଲ୍ ଆଉ ଗୁଡ଼ ଆଉ ଲାଲି ଚାହା, ଯେନ୍ଟାକି ମୁଇଁ ଖାଇମି ଏବେକା। ତ ମୁଇଁ ଖାଇଦେସି, ଫେର୍ ଆପଣମାନକେ ଦେଖଉଛେଁ ବାକିଟା କାଣା କାଣା ହଉଛେ ଘରେ ଯେ। ତ ଦେଖୁନ୍, ଏଟା ମୁଇଁ ଆସିକିରି ପାଏନ୍ ଆକ୍ଚୁଆଲି ବସେଇକି ଯାଇଥିଲି, ତ ଫୁଟି ଯାଇଥିଲା ନ, ତ ଆସଲି ଆର୍ ଚାଉଲ୍ ଲଗାଲି। ଆଉ ଏଟା ମୁଇଁ ଆଜି ଖିଚଡ଼ି କରୁଛେଁ। ଆର୍ କିନି ସଞ୍ଜିତା ନାନୀ ମେସେଜ୍ କରିଥିଲେ କି ମୁଇଁ ତାଙ୍କୁ ଖିଚଡ଼ି ଗଞ୍ଜରେ କେନ୍ତା କି ରାନ୍ଧସି ଯେ ତାର୍ ରେସିପି ଦେବାର୍ ଲାଗି। ବାକି କିନି ମୁଇଁ ମନ୍ଦିର ଆସିଲା ବେଲକେ 1 ବାଜି ଯାଇଥିଲା ନ, ଆଉ କିନି ପୁରା ଜଲ୍ଦି ଜଲ୍ଦି ରାନ୍ଧବାର୍କେ ପଡ଼ଲା, ତ ସେଥିଲାଗି ମୁଇଁ ସୁଟିଂ କରି ନା ପାରିଲି। ହଁ ନାନୀ, ନେକ୍ସଟ ଥର ରାନ୍ଧଲେ ମୁଇଁ ସିଓର ଦେମି ତାର୍ ରେସିପି। ବାକି କିନି ନର୍ମାଲି ଏକା ହେନ୍ତା ରନ୍ଧା ହେସି, ଯେନ୍ତା ଆମେ ଉଷୁନା ଚାଉଲ୍ ରାନ୍ଧସୁଁ, ହେନ୍ତା ଏକା ବେଶୀ ଟିକେ ପାଏନ୍ ଦେଇକିରି, ତାପରେ ହେନ୍ତା ଦେଇକିରି ବି ରନ୍ଧା ହେସି। ତ ବାକି ମୁଇଁ ନେକ୍ସଟ ଥର ରାନ୍ଧଲେ କିନି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଏଠି ଦେଖୁନ୍, ଆଜ୍ଞା କେନ୍ ଯିବେ ତାଙ୍କର କାମରେ, ତ ସେଥିଲାଗି ବାହାରୁଥିଲେ। ତ ସେ ଗଲେ ଆଉ ମୁଇଁ ଏଇଟା କବାଟ ଦେଇକିରି ଫେର୍ ଘରକେ ଯାଉଛେଁ। ମା ବାପା ଏନେ, ମା ବସିଛନ୍ ଆଉ ବାପା ଏଟା ଶୋଇ ପଡ଼ିଥିଲେ। ଆଉ କିନି ଏଇଟା ମୁଇଁ କପଡ଼ା ସକାଲୁ ଆକ୍ଚୁଆଲି କାଚିକି ରଖିଦେଇଥିଲି, ବାକି ନା ଶୁଖଉଥାଇ। ଆଉ ମୁଇଁ କିନି ହେନ୍ତା ଏକା ସବୁଦିନ କରସି, ପୁରା ଗାଧଲା ବେଲେ କିନି 8 ବଜେରୁ ଏକା କପଡ଼ା କାଚି ଦେଇଥିସି, ମୁଇଁ ଶୁଖାମି ଶୁଖାମି ବୋଲି ବୋଲି କିନି ନା ଶୁଖେ। 1-1:30 ବଜେ ଯାଇକିରି ଶୁଖାସି, ତ ଏଇଟା ମୁଇଁ ଶୁଖେଇ ଦଉଥିଲି। ମୋର୍ କପଡ଼ା ଶୁଖା ସରିଗଲା। ଆର୍ ଇହାଦେ ଯାଉଁ ଘରକେ ଯିମା, ଆର୍ କାଣା କାଣା ହଉଛେ ଦେଖଉଛେଁ ଆପଣମାନକେ। ତ ଦେଖୁନ୍, ଏଟା ଆମର୍ ରନ୍ଧା ସରିଗଲାନ, ଯେନ୍ଟାକି ତରକାରୀର ଲୁକ୍ କେନ୍ତା ଦିଶୁଛେ କମେଣ୍ଟ କରବେ। ଆମ୍ବିଲ୍ ଆର୍ ଇଟା ହଉଛେ ଆମର୍ ଖିଚଡ଼ି। ତ ଫ୍ରେଣ୍ଡସ୍, ଇହାଦେ ହେଇଗଲାନ ଇଭିନିଂ, ଆଉ କିନି ବେଲେ ସବୁ ମୁହଁ କାନ୍ ଧୁଇ ଧୁଆ ସାରିଲିନ, ଆଉ ଏବେକା ସନ୍ଧ୍ୟା ଦେମି। ଦେଖୁନ୍, ସନ୍ଧ୍ୟା ଟାଇମ୍ ବି ହେଇଗଲାନ, 6:10 ହେଇଗଲାନ। ଆଉ କିନି ଫ୍ରେଣ୍ଡସ୍, ସେଟା ମୁଇଁ ବାହାରେ ଟିକେ ଦେଖୁନ୍ ବୁଲୁଛେଁ, ଏଇଟା ଆମର୍ କୁଆଁ ଉପରେ ଠିଆ ହେଇଛେଁ। ବେଲେ କିନି ଆକ୍ଚୁଆଲି ସନ୍ଧ୍ୟା ବେଲେ ବାରିଆଡ଼େ ଯଦି ଟିକେ ବୁଲବେ ବେଲେ କିନି ଭଲ୍ ଲାଗ୍ସି। ତ ଘରେ ସବୁବେଲେ କେତେ ବସବେ, ହେନ୍ତା କିଛି ବି କାମ୍ ନାଇଁ, ଖାଲି ଘରେ ବସିଥିବେ, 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 ବାସ୍ ସେତେନ। ତ ଫ୍ରେଣ୍ଡସ୍, ଭାବଲି ମୁଇଁ ଟିକେ ବାହାରେ ବୁଲି ଆସି ବାରିଆଡ଼ୁ। ତ ଏଇଟା ମୁଇଁ ବୁଲୁଥିଲି, ଏବେକା ସନ୍ଧ୍ୟା ଟାଇମ୍ ହେଇଗଲାନ, ତ ମୁଇଁ ସନ୍ଧ୍ୟା ଦେଇ ଦେସି। ଆଉ ଫ୍ରେଣ୍ଡସ୍, ଆଜିର୍ ଭ୍ଲଗ୍ଟା ମୁଇଁ ଏତ୍କିରେ ରଖୁଛେଁ। ଆପଣମାନକେ ଆଜିର୍ ଭ୍ଲଗ୍ କେନ୍ତା ଲାଗଲା କମେଣ୍ଟ କରବେ, ଯଦି ଭଲ୍ ଲାଗଲା ଲାଇକ୍ ସେୟାର କରବେ। ଆଉ ଯେନ୍ମାନେ ଚ୍ୟାନେଲ୍ରେ ନ୍ୟୁ ଅଛନ୍ କିନି, ସେମାନେ ପ୍ଲିଜ୍ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିନେବେ। ମୁଇଁ ରହୁଛେଁ, ଭେଟ୍ ପଡ଼ମା ଫେର୍ ଆଉ ଗୋଟେ ନୂଆ ଭ୍ଲଗ୍ରେ, ଯଦି ଆପଣମାନଙ୍କର ଭଲ୍ ପାଇବାର ରହେବା। ନମସ୍କାର, ବାଇ ବାଇ, ଟେକ୍ କେୟାର।